ଗୁଟେ ନ କଲର୍ କରିଛେଁ ହେଲା, ଆଉ ବାକି ବି କରମି ସବୁ ବହୁତ ଜଲ୍ଦି। ନା ଦେଖୁନ୍, ହେଲା ଗୁଟେ ସାଇଡ୍ ହେଇଛେ, ଶୁଖଲା ପରେ ଆଉ ଗୁଟେ ସାଇଡ୍ କରମି। ଏ ରାନ୍ଧି ବାଢ଼ି ଦେସି, ଆଉ ଦୁଇପହର ଯାକର କଲର୍ କରମି ଆଜି। ଆଉ ପାପାକେ ବି ଆଜି କହିଛେଁ, ଗଛ୍ ମାନେ, ଡାଲିଆ ଗଛ୍ ମାନେ ଆନି ଦେବ ବୋଲିକି। ଅଧା ଲୋକର୍ ତ ଡାଲିଆ ଫୁଲ୍ ବି ଫୁଟଲାନ। ଇଆଡ଼େ ଏଇଟା ବାସନ ପଡ଼ିଛେ, ଟିକେ ପଡ଼ିଛେ ତ, ବେଲେ ସେଥିର୍ ଲାଗି ଥଉ, କାମ୍ ଧାମ୍ ରନ୍ଧା ବଢ଼ା ସାରସି ଆର୍ ମାଜମି। କାଁ କରବେ, ସବୁ ଗାଧି ଦେଲି ନ, ଆଉ ଟିକେ ପଛେ ମାଜମି। ବହୁତ ଥଣ୍ଡା ଲାଗୁଛି ପୁରା। କେତେ ଥଣ୍ଡା ଲାଗୁଛି ବାହାରେ। ତଲେ ଚୁଇଲ୍ ଜଲା ହେଇଥିବା, ନିଆଁ ତାପମୁ ଯାଉଛୁଁ। ରିଶାକେ ବି ଚନ୍ଦିକେ ଉଠାସିନ। କେତେ ଟାଇମ୍ ତକ୍ ଶୁଇବା ଯେ, ରାତିର୍ 1 ବଜେ ତକ୍ ଶୁଇଛେ, ଆଉ ନାଟକ କରୁଛେ ସକାଲ ତକ୍। ମ୍ୟାଟ୍ ନିକେ ଭିଜି ଯାଇଥିଲା, ଯେନ୍ ଲଘୁଚାପ ଯେନ୍ ହେଲା 3 ଦିନ ବର୍ଷା ଥି, ତ ଏଇଟା ଯେନ୍ ଚଉକୁରେ କାଟିଦେମି, ସୁଖାମି ଆଉ ସବୁ ଗମଲା ମାନଙ୍କୁ ଭରମି। ହେତେ ଦିନୁ ଦେଖୁନ୍, ଆପଣମାନଙ୍କୁ ସେ କହିଥିଲି ନା 3-4 ଦିନ ତଲେ ଏଇଟା ଯେନ୍ତା ହେଲେ କରମି ବୋଲିକିରି, ବାକି ହେତେ ଦିନୁ କିଛି କରି ନି ପାରବାର୍। ଆଉ କାଁ କରବେ, ବିଜି ରହିଯାଏସି ଆଉ ଟିକେ ଟାଇମ୍ ପାଇଲେ ଶୁଇ ଦେସି ଦୁଇପହରେ। ଖୁଲି ଦେମି କେଁ? ହାରା ଖାଉଛୁ ଯେ? ଆଇସ୍କ୍ରିମ୍ ନା? ଏବେ? ଧର, ଧର, ଧର। ରହ। ଏ ଗରମି। କିନ୍ତୁ ଇଟା ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ମୁଇଁ ଇଟା 2 ଦିନ ପରେ ଇଟା ଭଏସ୍ ଦଉଛେଁ ଯେ, ଆଉ ନିକେ ଏନ୍ତା କାମ୍ ଗୁଟେ ମୁଇଁ ବିଜି ରହିଯାଇଥିଲି ଯେ ନିକେ ଭିଡ଼ିଓ ବନାବାରଟା ଛାଡ଼ୁନ୍, ଖାନା ପିନା ସବୁ ଭୁଲି ଯାଇଥିଲି। ଆଉ ଇଟା ମୋର୍ ବାପା ଇଟା ଡାଲିଆ ଗଛ୍ ମାନେ ଆନି ଦେଇଛନ୍। ଆଉ ଇଟା ଅଲଗା ଲୋକ୍ ବୋଇଲେ ଅଲଗା ଆଡ଼େ ନିକେ ଡାଲିଆ ମାନେ ଫୁଲ୍ ବି ଫୁଟଲାନ, ମୁଇଁ ଦେଖିଛେଁ କେତେ ଲୋକ ଷ୍ଟାଟସ୍‌ରେ। ବେଲେ ନିକେ ଇଟା ମାଏଟ୍ ସବୁ ଯାହା ବସ୍ତା ମାନକୁ ଥିଲା ସବୁ ମିକ୍ସ କରିଦେଲି, ଯେନ୍ଟା କି ମାଏଟ୍, ଖତ୍, ବେଲ୍, ସବୁ ପ୍ରକାର ସବୁ ମିକ୍ସ କରିକିରି ଗମଲାରେ ଦେବାକେ ପଡ଼୍ସି। ଆଉ ଇଟା ଏତ୍କି ନିକେ ଇଟା ମୁଇଁ କଲର୍ କଲିନ, ଯେନ୍ଟା କି ପହଲା ପ୍ରାଇମର୍ ମାରବାକେ ପଡ଼୍ସି। ଗୁଟେ ପ୍ରାଇମର୍ ମାରି ସାରଲା ପରେ ଆଉ ଥରେ ସେଟା ଆଉ ଗୁଟେ ଅଲଗା କଲର୍ କୋଟିଂ ହେସି। ବେଲେ ନିକେ ମତେ ଏତେ ଉସତ ଲାଗୁଛେ କାମ୍ କରବାର୍ ଲାଗି ଇଟା ଯେ ନିକେ ଇଟା ସାରଲେ ଯାଇକିରି ଶାନ୍ତି ଲାଗ୍ବା। ବେଲେ ପୁରା ଲାଗି ପାଟି କରି କଲର୍ କରୁଛେଁ। ଆଉ ଦୁଇଟା ଷ୍ଟାଣ୍ଡ ଆଜି ଆସ୍ବା, ତ ଆପଣମାନଙ୍କୁ ମୁଇଁ ପଛେ ଦେଖାମି ଆସ୍ଲା ପରେ। ଆଉ ଇଟା ଦେଖୁନ୍, ଇଟା ମୁଇଁ କଲର୍ କରୁଛେଁ। ଆଉ ଇତାର୍ କଲର୍ କରା ଚକ୍କର୍ ଥି ମୁଇଁ ଆଜି ଖାନା ପିନା ସବୁ ଭିଡ଼ିଓ ବନାବାଟା ପାସରି ଦେଲି। ଆଉ ଖାଇ ପିଇ ସାରଲୁନ, ଇଶାର ବାପା ଇହାଦେ ଖାଉଛନ୍, ଇଟା 2:30 ବାଜିଲାନ। 3 ବାଜବା ପାଖାପାଖି। ଇଶା ଗାଧୁଛେ ସ୍କୁଲରୁ ଆସ୍ଲାରୁ। ଭୁଜା ଖାଉଛନ୍, ଭୁଜା ଚାହା, ଯେନ୍ଟା କି ତାକର୍ ନିତ୍ୟ ଦିନ ଖାନା। ସକାଲେ ଯଦି ଭୁଜା ଖାଇବେ ବେଲେ, ରାତିରେ ଖାଇବେ ବ୍ରେଡ୍। ଆଉ ଦିନେ ବ୍ରେଡ୍ ଖାଇଲେ ରାତିରେ ଖାଇବେ ଭୁଜା। ଏଇ ଦୁଇଟା ଜିନିଷ୍ ଖାଇସନ୍। ତ ଏଇଟା କାମ୍ ଚାଲିଛେ, ଜଲ୍ଦି ଜଲ୍ଦି ମୁଇଁ ଯାଉଛେଁ, କାମ୍ କରମି, ସାରମି ଫଟାଫଟ। ଇଟା ଦୁଇଟା ସାରଲା ପରେ ହେଟା ଗୁଟେ ଅଛେ ତାଲି। ବାସନ୍ ନି ମାଜବାର ତାଲି, ଥରେକେ ମାଜମି ବୋଲିକିରି ପକେଇ ଦେଇଛେଁ। ନାନୀ ଘରେ ଗାଁ ଯାଉଛନ୍ ବୋଲ। ସେ ନେଲ କାଁ ସେ ମେସିନ୍? ସେ ମେସିନ୍ ନେଲ? ଆଉ ଗୋଟେ ସେ ଗ୍ରୀନ୍ କଲର୍ ଥିଲା, ଗ୍ରୀନ୍ କଲର୍ କେ ଆଉ ଥରେ କଲର୍ କରିଦେଇଥିଲେ ହେଇଥିତା। 5 ବଜେ ଆଇବେ ଗୀତ ଶୁନିକରି। ଏ ନନସେନ୍ସ। ତ ତ ଦେଖୁନ୍, ଆମର୍ ଷ୍ଟାଣ୍ଡ ଆସିଗଲାନ ଦୁଇଟା ଆମର୍ ଟ୍ରାକ୍ଟର ଥି। ଆଉ ଇଟା ମୁଇଁ ଗମଲା ମାନକୁ ସବୁ ମାଏଟ୍ ମାନେ ଭରୁଥିଲି। ଇଟା ତ କରି ସାରିଲିନ, ଆଉ ଶୁଖଲେ ସିନା ଆଉ ଗୁଟେ କଲର୍ ଦେଇ ହେବା। ବେଲେ ଇଟା ଦିନଟେ ଶୁଖବା, ଆଉ ଦୁଇଟା ଯେନ୍ ଷ୍ଟାଣ୍ଡ ଆସିଛେ ସେଟାକେ ବି ପୁରା ସନ୍ଧ୍ୟା ତକ୍ ସାରିଦେମି। ତାପରେ କାଲିକେ ଫେର୍ ଘେ ଅଲଗା କଲର୍ ମାରମି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଜି ନିକେ ମୋର୍ କଥା ବି ନି ବାହାରବାର୍, ଏତ୍କି ଥଣ୍ଡା ଲାଗୁଛେ। ଭିତରେ ସ୍ୱେଟର୍ ପିନ୍ଧିଛେଁ, ଫେର୍ ଶାଲ୍ ସୁଲି ଉଢ଼ିଛେଁ, ସକ୍ସ। ଏଇଟା ମୁଇଁ ପହଲା ମୁଇଁ ଏତ୍କି ମତେ ଆଜି ଥଣ୍ଡା ଲାଗୁଛେ, ଆଜି ଦୁର୍ବଳ ଲାଗୁଛେ, ହେଥିର୍ ଲାଗି କାଁ ହେଲେ ମୁଇଁ ସ୍ୱେଟର୍ ଶାଲ୍ କିଛି ବି ନି ପିନ୍ଧେ। ଆଇଲେ ନ ସାର୍? ଆଉ ବୋଲଛନ୍, ଆଜି ନିକେ ସକାଲୁ ହେଟା 12 ବଜେନୁ ଷ୍ଟାର୍ଟ କଲି କଲର୍ କରବାରଟା ଚାରଟା ଷ୍ଟାଣ୍ଡ, ଯେ ନିକେ ପୁରା ମତେ ମୋର୍ ହାତ୍ ତ ଚଲବାର୍ ଏକା ନି, ହାତ୍ ଧୁତି ହାତ୍ ଚଲବାର୍ ନି, ପୁରା ଦେହ ମୋର୍ ଏନ୍ତା ଦରଜ୍ କରୁଛେ ନିକେ, ଅଣ୍ଟା ଉଣ୍ଟି ପୁରା କେନ୍ତା ଲାଗିଗଲା। ଇହାଦେ ଏଇଟା 8:10 ହେଲାନ, ଆଉ ଯାଉଛେନ ଏଇଟା ଫେର୍ ତଲ ରନ୍ଧା ବଢ଼ା, କାଲି ବୁଧବାର ଅଛେ। ଫେର୍ ଇଆଡ଼େ ଯେ ନିକେ ସକାଲୁ ଘର୍ ପୁଛା, ଘର୍ ବନ୍ଧା, କେତନି କେତେ କାମ୍। ଆଉ ଆଜି ମୋର୍ କଲର୍ କରା ଚକ୍କର୍ ଥି ନିକେ ମୁଇଁ କେନ୍ ଭିଡ଼ିଓ ବି ନି ବନେଇନ। ଆରୁ ଖାନା ପିନା ବି ଆର୍ ଖାଇଦେଲି ଫଟାଫଟ ଜଲ୍ଦି, ପୁରା ଏତେ ଉସତ୍ ଲାଗୁଥିଲା ଜଲ୍ଦି ଜଲ୍ଦି ଶୁଖବା ବୋଲିକିରି ଯେ ନିକେ। ଆଜି ହେଟା ଫେର୍ ପ୍ରାଇମର୍ ଦେଇଛେଁ, କାଲ୍‌କେ ଫେର୍ ଆଉ ଗୁଟେ କୋଟିଂ ଦେବାର୍ ଅଛେ। ଯଦି କାଲି ପାରମି ବେଲେ କର୍ମି, ନାଇଁ ହେଲେ ଥିବାରେ ବୁଆ। ମୋର୍ ହାତ୍ ହୁତି ସବୁ ଦରଜ୍ କରି ଯାଉଛେ ପୁରା। ଇଆଡ଼େ ଖୁରିଗିନା ମାଜ, ଖୁରିଗିନା ଫେର୍ ଡଲେ ଖୁରିଗିନା ମାଜଲି, ଆଉ ନି କହୁନ ଯେନ୍ତା ଲାଗି ଯାଉଛେ ଯେ ଫେର୍ ଇହାଦେ ରାନ୍ଧି ଗଲେ ହେଇକିରି ବୁଆ। ଆଉ ଇଟା ରିସା ନିକେ ରୁଷିଛେ, ଆଉ ଇଟା ମୋବାଇଲ୍ ବନ୍ଦ କରିଦେଲି ବୋଲିକିରି, ଆଉ କେନ୍ତା ବହୁତ ବଢ଼ିଆ ସେ ରୁଷସି, ଆଉ ବହୁତ କ୍ୟୁଟ୍ ଲାଗ୍ସି ଦେଖବାର୍ ଲାଗି। ଆଉ ଇଟା ତ ଇମାନେ ନିକେ ସକାଲେ ଭୁଜା ଖାଇଥିଲେ, ଇହାଦେ ବ୍ରେଡ୍ ଖାଇଲେ, ବ୍ରେଡ୍ ସେକିଦେଲି। ହେଟା ତଲେ ନିକେ ଚନା ଆଲୁ ତରକାରୀ ବନେଇଥିଲୁ, ସେଟା ତରକାରୀ ଟିକେ ଆନିଥିଲି, ନି ଖାଇଲେ, ଟିକେ ବାଗିର୍ ଆନିଥିଲି, ବେଲେ ହେଥିର୍ ମୁଇଁ ଭୁଜା ଦୁଇଟା ଏଥି ସାନିଦେଲି। ଆଉ ଏଇଟା ମୁଇଁ ଖାଉଛେଁ, ବହୁତ ଟେଷ୍ଟି ଲାଗଲା। ଆଉ ପୁରା ଆଜି ହରବର ତରବର ଥି ସବୁ ରନ୍ଧା ବଢ଼ା କରିଛୁଁ। ଏଇ କାମରେ ନିକେ ମୁଇଁ ଏତେ ଆଜି ବିଜି ରହିଗଲି ଯେ ନିକେ ନି କହୁନ, ପୁରା ମୋର୍ ଗୋଡ଼ ହାତ ଆଉ କିଛି ବି ନି ଚଲବାର୍ ପୁରା। କାଲ୍‌କେ ଫେର୍ ବୁଧବାରର କାମ୍। ଆଉ ଏଇଟା ଫେର୍ ଦେଖୁନ୍, ଏଇଟା ଫେର୍ ସକାଲ ହେଇଗଲାନ। ଆଉ କାଲି ତ ଭିଡ଼ିଓ ଟିକେ କମ୍ ଥିଲା ବୋଲିକି ଦୁଇ ଦିନର ଭିଡ଼ିଓ ଏକା ସାଙ୍ଗେ ଦେଇ ଦଉଛେ। ଆଉ ଏଇଟା ଫେର୍ ସକାଲୁ ସକାଲୁ ବେଲେ ନିକେ 7 ବାଜିଛେ ଏଇଟା, 7 ବେଲେ 7:15 ଆଡ଼େ ହେଇଛେ। ଆଉ ଯେହେତୁ ଇଶା ଦେଖୁନ୍ ସୁଟ୍ କରୁଛେ, ତା ସ୍କୁଲ ଯିବାର୍ ଲାଗି ରେଡ଼ି ହେଲାନ ବି। ଆଉ ଏଇଟା ମୁଇଁ ପହଲା ନିକେ ଗୁଟେ ହେଟା କଲର୍ କରିଦେସି ବୋଇଲି, ଆଉ ତାପରେ ଗଧା ପଧା କରମି ବୋଇଲି। ତ ଏଇଟା ଫାଷ୍ଟ କଲର୍ ଅଧା କରିଦେମି ବେଲେ ନିକେ ଶୁଖବା ଜଲ୍ଦି, ବେଲେ ଗମଲା ମାନକୁ ସେଟିଂ କରମି, ଯେହେତୁ କାଲି ଗୁରୁବାର ଅଛେ, ବେଲେ ସନ୍ଧ୍ୟା ତକ୍ ଚେଷ୍ଟା କରମି କି ସବୁ କାମ୍ ସରବାର୍ ତକ୍। ଆଉ ମୋର୍ ହଜବେଣ୍ଡ ତ ନିକେ କାବା ହେଇଗଲେ, ତମକୁ ଧନ୍ୟବାଦ ଦେବାକେ ପଡ଼ବା ବୋଇଲେ, ଆର୍ ମୁଇଁ ହେଲେ କେଭେ ବି ନି କରିଥିତି ବୋଇଲେ, ଆଉ ନିକେ ଲାଗି ପାତିକେ ତମର୍ ଜୋସ୍ ଖାଲି ମୁଇଁ ଦେଖୁଛେଁ ବୋଇଲେ। ବେଲେ ମୁଇଁ ଯେନ୍ କାମରେ ଲାଗ୍ସି କିନି ସେଟା ସରଲେ ଯାଇକିରି ମତେ ଶାନ୍ତି ଲାଗ୍ସି। ଏଇଟା ଦେଖୁନ୍, ଗୁଟେ ଗୁଟେ କରି କରୁଥିବେ, 8 ଦିନ ତକ୍ ବି କଲେ ବି ଚଲବା, ବାକି ନିକେ ଜଲ୍ଦି ଯେନ୍ତା ସରିଯିବା ନିକେ ଇ ଲୋକକେ ବି ଶାନ୍ତି, ଆରୁ ଦେଖବାର୍ ଲାଗି ବି ଭଲ୍ ଲାଗବା। କେନ୍ ଜିନିଷ୍ ନୂଆଟା ଆନିଥିବେ ଦେଖିବେ ତ ସେଟା ପୁରା ସେଟିଂ ନି କରବାର୍ ତକ୍ ନିକେ ମନ୍ ଶାନ୍ତି ନି ଲାଗେ। ବେଲେ ହେଥିର୍ ଲାଗି ଇଟା ଲାଗି ପାତି କରି କଲର୍ କରୁଛେଁ ସବୁ। ଆଉ ଏତେ ସୁନ୍ଦର ଦିଶଲା ମୋର୍ ଆଇଡ଼ିଆରେ ଯେନ୍ ଡବଲ୍ ଷ୍ଟାଣ୍ଡ ଯେନ୍ ମୁଇଁ ବନେଇଛେଁ, ବେଲେ ବହୁତ ବଢ଼ିଆ ଦିଶଲା। ତ ଆପଣମାନଙ୍କୁ ମୁଇଁ ଲାଷ୍ଟରେ ଦେଖାମି, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଚାଲିଛେ କଲର୍ ସବୁ ଇଟା। ତ ଗୁଟେ ଷ୍ଟାଣ୍ଡ ହେଟା କଲର୍ କରିଦେଇଛେଁ, ଆଉ ନିକେ ତାପରେ ଏଇଟା ଘରର୍ କାମ୍ ଧାମରେ ଲାଗି ପଡ଼ଲି, ଯେହେତୁ କାଲି ଅଛେ ଗୁରୁବାର। ଆଉ ଆଜି ଏଇଟା ଘର ଦ୍ୱାର ବନ୍ଧେଇ କରି ଘର ଘୁରା ପୁଛି ସାରିଲିନ। ଏଇଟା ଦେଖୁନ୍, ସବୁ ସଫା ସୁତର, ଖୁରିଗିନା ପତର ମାଜି ମୁଜା କରି ପୁରାପୁରି ରନ୍ଧା ଘର ବି ସବୁ ସଫା କରି ସାରିଲିନ, ଆଉ କିଛି ବି ଟେନସନ୍ ନିନ। ତାପରେ ଗାଧବାର୍ ଅଛେ, ଯେହେତୁ କାଲି ଗୁରୁବାର ଅଛେ, ବେଲେ ଏତେ ଥଣ୍ଡାରେ ନିକେ ମୁଡ୍ ଛଡ଼େଇ ନି ହୁଏ, ବେଲେ ମୁଇଁ ବୁଧବାର ଦିନ ଏକା ନିକେ ମୁଡ୍ ମୁଡା ଛଡ଼େଇ କରି ସଫା ସୁତର ହେଇ ଦେସି ଏକା। ଆଉ ହେଟା ବିଲେଇ ଯିବା ବୋଲିକରି କବାଟ ଦେଇଦେଲି। ଆର୍ ଏଟା ସକ୍ସ ମାନେ ତିନି ଚାରିଟା ହେଟା ବାହାରେ ପଡ଼ିଥିଲା ସୋଫା ତଲେ, ସବୁ ଭଲସେ ବନ୍ଧା ଲାଗେ, ସବୁ ଜିନିଷ୍ ମାନେ ମିଲସି, ଯେନ୍ଟା ରିସା ସବୁ ହେଟା ଫିକିଛେ। ଆଉ ନିକେ ତାପରେ ଏଟା ମୁଇଁ ଇହାଦେ ଗାଧି ଯିମି, ଆଉ ରିସା ଶୁଇଛେ ତାଲି, ନାଇଁ ଉଠବାର୍ ତାଲି, ଆଉ ସେ ଉଠବାର୍ ଆଗରୁ ସବୁ କାମ୍ ସାରିଲେ ଯାଇକିରି। ତାପରେ ଇହାଦେ ଏଇଟା ଦେଖୁନ୍, ସିଢ଼ି ବି ସବୁ ଧୁଇ ଧୁଆ ଦେଲିନ। ତାପରେ ଏଇଟା ଆୟୁଷ ହେଟା ଆଉ ମା କରି ହେଟା ତଲ୍ ଧୁଉଥିଲେ, ହେଟା ପାଏନ୍ ଲଗେଇଛନ୍ ପାଇପରେ, ବେଲେ ହେଟା ରିସା ନିକେ ଇନକେ ଆଇମି, ମୁଇଁ ପାଏନ୍ ଖେଲମି ବୋଲଛେ। ପାଇ ହଉଛେ, ସଲଟି ଯିବୁ। ସଲଟି ଯିବୁ ଧନ। ଇଟା କାଲିର ଚନା ତରକାରୀ ଟିକେ ଥିଲା, ଆଉ ଫେର୍ ଘାଏ ଭଲ୍ ଲାଗଲା। କାଲି ରାତି ଗିନାରେ ଟିକେ ବାକି ଭୁଜା ଖାଇଥିଲି, ବେଲେ ନିକେ ତରକାରୀ ଥିଲା ଯେ ନିକେ ହେଟା ଫେର୍ ଆଜି ଖାଇଦେସି ବଏଲି। ଯେହେତୁ ହେଟା ଫ୍ରିଜ୍ ସଫା କଲେ ନିକେ ଲେସୁନ୍ ଆଉ ନାଇଁ ରଖୁନ, ତୁନ୍ ଶାଗ୍ ଯେହେତୁ ରଖା ହେବା, ସବୁ ଧୁଆ ପୁଛା କରାକରି କରିକିରି। ଆଉ ତାପରେ ନିକେ ହେଟା ରନ୍ଧା ଘର୍ ନାନୀ ଧୁଇ ଦେଇଥିଲେ ସକାଲେ, ବେଲେ ନିକେ ଆଉ ଉଇଲ୍ ଲେସୁନ୍ ନି କରୁନ ବଏଲେ, ବେଲେ ରାତି ଖାଲି ଆର୍ ଟିକେ ସାଧା ଉପରେ ଉପରେ ଧୁଇଦେଲେ ବି ଚଲବା। ବେଲେ ଇଟା ଚୁଇଲ୍ ଥି ରନ୍ଧା ବଢ଼ା କରୁଛୁଁ ଆଜି। ହେଟା ଭାତ୍ ହେଇ ସାରଲା ପରେ ନିକେ ଇଟା ଅମୃତ ମଡ଼ା ଚନା ତରକାରୀ ନାନୀ ରାନ୍ଧୁଛନ୍ ଆଉ ଅମୃତ ମଡ଼ା ରାନ୍ଧୁଛନ୍, ଅମୃତ ମଡ଼ା ଚନା ତରକାରୀ। ଇଟା ଫିର୍ ଖାଇକରି ଫେର୍ ଲାଗି ପଡ଼ଲିନ କାମରେ। ଆଉ ଇଟା ଇସା ସୁଟିଂ କରିଦଉଛେ, ଭିଡ଼ିଓ ବନେଇ ଦଉଛେ ମୋର୍। ଆଉ ଆଜି କାଣା ଆଉ ଖାନା ପିନା ଆର୍ କାହିଁ ଭିଡ଼ିଓ ବନାବନି, ଏଥିରେ ଏକା ଲାଗିଛେନ। କେନ୍ତା କରି ଖାନା ପିନା କରିକିରି କେନ୍ତା କରି କରିଯିମି, ସେ ଚିନ୍ତାରେ ଥିଲି। ଆଉ ଦେଖୁନ୍, ସବୁ କଲର୍ କରି ସାଇଲିନ ବି। ଆଉ ଇଟା ଇସା ବୋଲଛେ, ସବୁଆଡ଼େ ମୋର୍ ଗୁଡ଼େ ହାତେ ଲାଗିଗଲାନ ବୋଲଛେ। ବେଲେ ଦେଖୁନ୍, ସବୁ କଲର୍ କରିକି ଶୁଖି ବି ଗଲାନ। ଇଟା ବୋଲେ 4, 4:30 ହେଇଗଲାନ। ଆଉ ସବୁ ଇଟା ଗୁଟେ ଷ୍ଟାଣ୍ଡ, ଲମ୍ବା ଷ୍ଟାଣ୍ଡଟେ ଦେଖୁନ୍, ଇଟା ପୁରା ଲମ୍ବା ଷ୍ଟାଣ୍ଡ। ଆଉ ସେ ସାମ୍ନାରେ ଯେନ୍ ଦେଖୁଛନ୍, ହେ ଡବଲ୍ ଷ୍ଟାଣ୍ଡ ଅଛେ, ଆଉ ମସ୍ତ ଲାଗଲା ପୁରାପୁରି। ଆଉ ଇଆଡ଼େ ଦୁଇଟା, ଆଉ ଗୁଟେ ଏଇଟା ଲାଷ୍ଟଟା ଅଛେ, ଯେନ୍ଟା କି କଲର୍ କରିଦେଇଛେଁ। ତାପରେ କାଲିକେ ତ ଗୁରୁବାର ଅଛେ, କାମ୍ କିଛି ବି ନିନ, 10 ବଜେକେ ସବୁ ରନ୍ଧାବଢ଼ା ସରି ଯାଏସି। ବେଲେ ତାପରେ ହେଟା ଆଉ ଟିକେ ଯେନ୍ ଅଛେ, ହେଟା କଲର୍ କରମି। ଆଉ ଉପରେ ଗମଲା ନେଇକି ରଖିଦେଇଥିଲି ଆମର୍ ଛାତ୍ ଉପରେ, ସେଟା ଆନିକରି ବି ଆଉ ତିନିଟା ଗଛ୍ ଜଗାବାର ଅଛେ। ଆଉ ସାର୍ ଦୁଇ ବସ୍ତା ବି ଅର୍ଡ଼ର କରିଥିଲି ଅନଲାଇନ୍, ନି ଆସବାର୍ ତାଲି, ତ ସେଟା ଆସଲା ପରେ ଆଉ ଟିକେ ମାଏଟ୍ରେ ମିଶାମି, ଯେହେତୁ ସେ ଛେଲ୍ର ଯେନ୍ ଖତ୍, ଛେଲ୍ ଲେଣି ଯେନ୍ ଅନା ହେଇଥିଲା, ସେଟା ସରିଗଲା। ବେଲେ ହେ ମାଏଟ୍ରେ ଭଲସେ ଟିକେ ଖତ୍ ଖୁତା ନି ଦେଲେ ନିକେ ଗଛ୍ ମାନେ ଭଲସେ ବଢ଼େନି। ତ ସେଥିର୍ଲାଗି ଏଇଟା ଅଟକିଛେ। ଆଉ ଏଇଟା ସବୁ ଘର୍ ଦୁଆର୍ ବନ୍ଧା ବୁନ୍ଧି ପୁଛା ପୁଛି ସବୁ ଚାଲିଛେ ଏଇଟା। ମୁଇଁ ଯାଉଛେଁ ଭିତର୍ ଭାଇ, ଶୀତ୍ କରୁଛେ ମତେ। କେନ୍ତା ଗ୍ଲାସ୍ରେ ପାଏନ୍ ଦଉଛ ଦେଖ ତ। ବାଏ କରିଦୋ। ଆଉ ଇଟା ଦେଖୁନ୍, ଇଟା ଫେର୍ ରାତିରର୍ ଭିଡ଼ିଓ। ଆଉ ଇଟା ଫେର୍ ଆଜି ଖୁରିଗିନା ଏତ୍କିଟା ପଡ଼ିଥିଲା, ବେଲେ ଇଟା ସବୁ ଖୁରିଗିନା ମାଜ୍ଲିନ ଇଟା ସବୁ। ଆଉ ରନ୍ଧା ଘର୍ ସଫା ସୁତର୍ ସବୁ କରିଦେମି, ଗ୍ୟାସ୍ ଫ୍ୟାସ୍ ସବୁ ପୁଛା ପୁଛି କରବାର୍ ଅଛେ। ତଲର୍ ଖୁରିଗିନା ସବୁ ଡାଲାରେ ହେଟା ଭରି ଦେଇଛେଁ, ଯେନ୍ଟା ବି ତଲକେ ନେବାର୍ ଥିସି। ଆଉ ତାପରେ କାମ୍ ଧାମ୍ ସରଲା, ତାପରେ ତଲର୍ ଫେର୍ ଆମର୍ ରନ୍ଧା ବଢ଼ା ଝୁଟି ଦିଆ ଅଛେ, ତାପରେ ଫେର୍ ଘାଏ ଖୁରିଗିନା ମଜା ଅଛେ, ତାପରେ ସବୁ ବହୁତ୍ଟେ କାମ୍ ଅଛେ ତାଲି। ଇଟା ତ ଖୁରିଗିନା ମାଜୁଛେଁ, ଆଉ ତାପରେ ନିକେ ହେଟା ରନ୍ଧା ଘର ଆଉ ଟିକେ ରାତିରେ ପୁଛିଦେମି। ଆଉ ହେଟା ଭାତ୍ ଡେକ୍ଚିରେ ଥିଲା ସକାଲର୍ଟା, ଯେନ୍ଟା କି ଅଗଲି ଯାଇଥିଲା, ଭାତ୍କେ ଗରମ୍ କରି କରି ଖାଇଦେଲେ ହେବା। ତ ଦେଖୁନ୍, ଘର୍ ଦୁଆର୍ ସବୁ ସଫା କରିଦେଲିନ, ସବୁ ରନ୍ଧା ଘର୍ ସଫା ହେଇଗଲା। ଆଉ ବାକି ରହେଲା ତଲର୍ କାମ୍, ଆଉ ଏଟା ଉପରର୍ ଯାହା ଖୁରିଗିନା ଥିଲା ସବୁ ମାଜିଦେଲିନ। ଆଉ ଏଟା ଉପରର୍ ଯାହା ଖୁରିଗିନା ଥିଲା ସବୁ ମାଜିଦେଲିନ। ବେଲେ ଚାଲୁନ୍ ଫିର୍ ଯିମା ତଲକେ। ଆଉ ଇହାଦେ ଝୁଟି ଦେବାର୍ ଅଛେ, ଝୁଟି, ରନ୍ଧା ବଢ଼ା କରବାର୍ ଅଛେ, ବହୁତ କାମ୍ ଅଛେ। ଇହାଦେ 7 ବାଜିଲାନ। ଆଜି ପୁରା ଏତେ ଟାୟାର୍ଡ ଲାଗୁଛେ, ନି କହନ ପୁରା। ତୁତୁର୍ ନା କାଣା ରେ ମାମା? କାଣା ତାର୍ ନା? କାଁ ବୋଲି ଡାକୁଥିଲୁ? ପକେଇଦେବା। ଆରେ କାଁ କରି କହ ତ, ବସେଇ ଦେଲି ଆର୍ ଗାଡ଼ିକେ ହଲେଇ ଦେଲି ଜୋର ସେ, ବୋଇଲେ ସିଆଡ଼େ ଭେଲ ପଡ଼ିଯିବି କେ ବୋଇଲେ ସିଆଡ଼େ ହାତ ଥପି ଦେଲା। ଇ ସାଲା ନିଲଜ। ଏ ଆସ, ଏ ନିଲଜ, ଏ ନିଲଜ। କାଲୁ ଅଛେ ଯେ, କାଲୁ ବୋଲ ଦେ। କେନ୍ଟା କାଲୁ? କେନ୍ଟା କାଲୁ? ଏ ଫାଲତୁ। ଚାବି ଦେବା। ଗଲା, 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 ଗଲା। ନାଇଁ, ଉଲୁ ଉଲୁ କରସନ୍। ଲକ୍ଷ୍ମୀ ମା ପହଲା ଏକା ମାରି କିନା ପଲଉଛନ୍। କାଣା ଏଇଟା? ତୋର ବ୍ରେଡ କାଁ କଲୁ ରେ, ଭୁସ୍କି? ଫିକି ଦେଲୁ? କେନ୍ ଯେ? ମୁଇଁ ଦେଇଥିଲି ନା? ସୁଟି ଛାଲି ସତ୍କେ ସତ୍କେ। ଛାଲି ଟିକେ ଦେଇଛେ ଯେ, ବ୍ରେଡ ଦେଇଛେ ବସି। ତୁଇ ବି ଗାଇସା ମା କଞ୍ଜୁସ ଟେ। ନାଇଁ ମାର ରେ ମାମା। ମାମା ଖାଇଦେଲା ତୋରଟା। ନି ନା, ନା, ମେହେନ୍ଦି। ହଁ, ଚଲ। ଇସା? ଏ ବେଟୁ, ମାମା। ବେଟୁ। ନା, ନା। ଚଲ, ଚଲ। ବହୁତ ହେଇଗଲା। ଭେଣ୍ଡି ନା, ନା। ଝୁଟି ଝୁଟା ରେ ବୁଆ। ଆଉ ଇହାଦେ ଖାନା ପିନା ଟାଇମ୍, ଆଉ ନାନୀ ଇଟା ସନ୍ତଲା ବନେଇଥିଲେ, ଆଉ ଜଲ୍ଦି ବନେଇ ଦେଇଥିଲେ ଝୁଟି ଦେମୁ ବୋଲିକିରି, ଆଉ ରୁଟି ପଛେ ହେଟା କଲୁଁ। ତାପରେ ଇହାଦେ ଖୁରିଗିନା ପତର୍ ମାଜବାର୍ ଅଛେ, ତ ଇହାଦେ ହେଟା ଖାଉଛୁଁ। ଖାନା ପିନା ସରଲେ, ଖୁରିଗିନା ପତର୍ ମଜାମୁଜି କରିକିରି ଫେର୍ ଶୁଇଗଲା ଯାଇକିରି। ଆଉ ମତେ ତ ଆଜି ଯେନ୍ତା କେନ୍ ପେନ୍ କିଲର୍ ଉଷା ଉଷା ଗୁଟେ ଖାଇଲେ ଯାଇକିରି ମତେ ଭଲ୍ ଲାଗ୍ବା, ନି ହେଲେ କାଲ୍‌କେ ମୁଇଁ ଉଠି ବି ନି ପାରେନ। ତାପରେ ଫେର୍ ଘାଏ ଇଟା କଷ୍ଟେ ମଷ୍ଟେ କରି ଫେର୍ ଝୁଟି ଦଉଛେଁ। ଝୁଟି ନି ଦେଲେ ତ ଚଲେନି, ଜଷ୍ଟ ଗୁଟେ ନ ଖାଲି ଦେଇ ଦଉଛେଁ। ଆଉ ଗଲା ଥର ଭଲିଆ ବେଶୀ ନି ଦେଇନ, ଆମର ଯେହେତୁ ଭଲ୍ ନି ଲାଗ୍ବାର୍। ପୁରା ଦିନ ଭର୍ ଆଜି ଖାଲି ଏତେ କାମ୍ ଭଗବାନ। ତମର ମୁହଁ ସାରା ଗୋଡ଼ ସାରା ହେଇଯାଇଛେ। ଗୋଡ଼ ତ ଛାଡ଼ଲା ବି ନି, କେନ୍ତା ଛାଡ଼ବା ବୋଲଛେ। କେରୋସିନ୍। ଆଉ ଦେଇଥିଲି ବି ନି ଛାଡ଼ଲା।